Good morning. କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଜି ହଉଛେ ଫେବୃଆରୀ 2 ତାରିଖ, ସରସ୍ୱତୀ ପୂଜା। ତ ସମସ୍ତଙ୍କୁ ସରସ୍ୱତୀ ପୂଜାର ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ଆଉ ସବୁ ଛୁଆମାନେ ସ୍କୁଲ ଯାଇଥିବେ, ବାବୁ ବି ଯାଇଛେ। ଆଜି ମୋର୍ ମାମୁର ଝିର ବିହାଘର ଏ, ତ ଆମେ ସମସ୍ତେ ଏଇଠି ବିହାଘର ଯାଉଛୁଁ। ତ ମୁଇଁ ଆପଣମାନଙ୍କର ସାଙ୍ଗେ ଫେର୍ ମିଶୁଛେଁ। ବାବୁକେ ନେଇଯିମି ବୋଲି ଭାବୁଛେଁ ସ୍କୁଲକେ, ଦେଖୁଛେଁ ଯାଇ ହେବା ବେଲେ। ଆଉ ଇଟା ଶନିବାର ଦିନର ଫଟୋ ଏ, ଯେନ୍ ଦିନ ମୁଇଁ ମେହେନ୍ଦି ଲଗେଇଥିଲି। ବୋହୁ ମେହେନ୍ଦି ଲଗେଇ ଦେଇଥିଲେ ଇଟା ବିହାଘର ଲାଗି ଶନିବାର ଦିନ। ତ ମେହେନ୍ଦି କେନ୍ତା ଦିଶୁଛେ ଯେ ଭଲସେ କହେବେ କମେଣ୍ଟ କରିକିରି। ତ ମେହେନ୍ଦି ମାଖି ସାରିଲୁ, ଇଟା ମସ୍ତ ରଞ୍ଚିଛେ। ତାପରେ ଇଟା ଆମର୍ ସରସ୍ୱତୀ ପୂଜା ଦିନର ଫଟୋ ଏ। ତାପରେ ବାବୁକେ ମୁଇଁ ସ୍କୁଲକେ ନେଇଗଲି, ଇଟା ସ୍କୁଲରେ ପୂଜା କରୁଥିଲା। ସରଲା ତାର୍ ପୂଜା, ତାହାକେ ଧରଲୁ ଆଉ ତାପରେ ସ୍କୁଲ ଗଲୁ। ତାପରେ ଘରର ପୂଜା କରିଥିଲି ଇଟା ସରସ୍ୱତୀ ମା'ଙ୍କୁ, ବାବୁର ବହି ମାନେ ସବୁ, ଖାତା ସବୁ ପୂଜା କରିଥିଲି, କପି ମାନଙ୍କୁ। ଦର୍ଶନ କରିଦଉନ୍, ଭଗବାନ ବିଦ୍ୟା ସମସ୍ତଙ୍କୁ ବିଦ୍ୟା ପ୍ରଦାନ କରୁନ୍ ମା ସରସ୍ୱତୀ। ତାପରେ ଇଟା ସରଲା, ପହଞ୍ଚି ଗଲୁ ମୋର୍ ମାମୁଁ ଘରକେ। ଆଉ ସରାଧିରେ ବସିଥିଲେ। ତ ଇଟା ମୋର୍ ମାମୁଁ ମାଇଁ, ଇଟା 2 ନମ୍ବର ମାମୁଁ ମାଇଁ ଆନ୍, ଏମାନେ କନ୍ୟାଦାନ ଦେଲେ। ଆମର୍ ନିନିର ଯେହେତୁ ବାପା ନାଇନ ଛୋଟ୍ ଦିନୁ, ତ ମୋର୍ ମାମୁଁ ମାଇଁ ଦେଲେ ତାହାକେ କନ୍ୟାଦାନ। ଆଉ ଉପାସରେ ଅଛନ୍ ଏମାନେ, କନ୍ୟାଦାନ ଦେବେ ଯେ। ଆଉ ଇଟା 3 ନମ୍ବର ମାମୁଁ ମାଇଁ ଆନ୍, ଇଟା ହାତେ ଇଟା ଲଗଉଛନ୍, ପୂଜା କରି ବସିଛନ୍। ଆଉ ସବୁ ମା ବାପା ମାନେ, ମାଇଁ ମାନେ ସମସ୍ତେ ଏଟା ପିନ୍ଧସନ୍ ଆଉ ପୂଜାରେ ବସବେ। ମା ଅଛନ୍ ଏଟା ସାଇଡ୍ ଆଡ଼େ ଦେଖୁଛନ୍। ଆମର୍ ନିନି ସାଙ୍ଗେ ଟିକେ ଏଇଟା ଫଟୋ ଉଠେଇ ଦଉଛନ୍ ମୋର୍ ମାଇଁ। ମୋର୍ ମାଇଁ ବହୁତ ଶଉକ୍ କରସନ୍ ସବୁ ଝିଅମାନଙ୍କୁ, ସମକୁ, ଆମକୁ ମାନଙ୍କୁ ସମସ୍ତଙ୍କୁ ଶଉକ୍ କରସନ୍। ମୋର୍ ମାମୁଁ ବି, ମୋର୍ ମାମୁଁ ମାଇଁ ମାନେ ବହୁତ ଭଲ୍ ସମସ୍ତେ। ତାପରେ ଏଇଟା ରେଡି ହେଲେ, ମନ୍ଦିରକେ ଗଲେ। ଏଇଟା ଝାଙ୍କର୍ ଘରକେ ଆଏସନ୍। ମୁଇଁ ଭିଡିଓଟା ଆଗକେ ଦେଇ ଦେଇଛେଁ। ପହିଲା ବନ୍ଧକେ ଯାଏସନ୍, ତାପରେ ବନ୍ଧ ପୂଜା କରିକିରି ଆଏସନ୍, ଆଉ ଇନୁ ପୂଜା କରସନ୍। ତ ଇନୁ ପୂଜା କରୁଛନ୍। ଏଇଟା ଝାଙ୍କର୍ ଘର୍ କହେସନ୍, ଯେନ୍ ତାକର୍ ଘରେ ଏଇଟା ପାଏନ୍ ପଲଟାସନ୍। ଏଇଟା ପଲଟେଇ ସାରିଲା ପରେ ତାପରେ ଇନର୍ ପାଏନ୍ ନେଇକରି କୁଦାସନ୍। ତାପରେ ଗାଧେଇ କରି ସେ ରେଡି ହେବା ରାତି ପାର୍ଟିରେ। ଦାଦାକେ ବି ପୁରା ସେ ବଏଲ୍ ଆଏସନ୍ ଦୁର୍ଗା ପୂଜାରେ, ସବୁ ପୂଜା ମାନଙ୍କୁ। ମାମୁଁ ପୂଜା କରୁଥିଲେ, ଯେହେତୁ ମାମୁଁ ଖରାପ ହେଇଗଲେନ, ଇହାଦେ ଦାଦା ପୂଜା କରୁଛନ୍। ଦେଖୁନ୍, ଭଲ୍ ଲାଗ୍ସି। ଗାଁ ମାନଙ୍କୁ ବହୁତ ପୁରା ଭାଇଚାରାର ଥିସି ନା, ଭଲ୍ ଲାଗ୍ସି। ଆମର୍ ଇନୁ ଯେ ସବୁ ହିଂସା ଅହଙ୍କାର ହଉଛନ୍ ଟାଉନ୍ ମାନଙ୍କୁ, ଗାଁ ମାନଙ୍କୁ ବହୁତ ଭଲ୍ ଲାଗ୍ସି ଏ ଜିନିଷଟା। ସମସ୍ତେ ମିଶିକିରି ଥିସନ୍, ଆଉ କାହାର୍ ଦୁଃଖ୍ ହେଲେ ସମସ୍ତେ ପୁରା ପଲେଇ ଆଏସନ୍। ଆମର୍ ଇନୁ ନାଇଁ, କବାଟ୍ ଦେଲେ ରେ ବେଲେ ଆଉ କିଏ ଖୋଲୁଛି କବାଟ୍? ତାପରେ ଏଇଟା ମନ୍ଦିର୍ ଦେଖୁନ୍, ଆମର୍ ଗାଁର, ମୋର୍ ମାମୁଁ ଗାଁର ମନ୍ଦିର୍, ଶିବ ମନ୍ଦିର୍। ବହୁତ ଡେଭଲପ୍ ହେଇଗଲାନ। ଆଗ ଏତ୍କି କିଛି ନାଇଁ ଥାଇ, ଛୋଟ୍ ମନ୍ଦିରଟେ ଖାଲି ଥିଲେ, ଇ ମନ୍ଦିର୍ ଥିଲେ, ଇହାଦେ ବହୁତ ବଢ଼ିଆ ହେଇଗଲେନ। ସାଇଡ୍ ସାଇଡ୍ ବହୁତ ବଢ଼ିଆ, ପୁରା ମତେ ଖୁସ୍ ଲାଗିଗଲା, ଗଲି କି ଦେଖଲି କି ସବୁ ସେ ଛୁଆ ଦିନର୍ ସବୁ ସ୍ମୃତି ମାନେ ପୁରା ମନେ ପଡ଼ିଗଲା। ତାପରେ ଏଇଟା ଯେନ୍ ବନ୍ଧ ଅଛି, ହେନୁ ପାଏନ୍ ପଲଟାବେ। ଦେଖୁନ୍, ଟିକେ ସବୁଆଡ଼େ କରିଦେଇଛେଁ ଭିଡିଓ। ମୁଇଁ ବହୁତ ଖେଲିଛେଁ ଇନୁ, ଆମେ ଲୁକଲୁକାନି ବହୁତ ଖେଲିଛୁଁ, ବହୁତ ଜିନିଷ୍ ଖେଲିଛୁଁ ଇନୁ ସବୁ ସାଙ୍ଗମାନକର୍ ସାଙ୍ଗେ। ମନ୍ଦିର୍ ତ ଇହାଦେ ତାଲା ଦେଇଦେଲେନ, ଯେହେତୁ ପୁରା 12 ବାଜିଗଲାନ, ବନ୍ଦ କରିଦେଲେନ ମନ୍ଦିର୍। ମୁଇଁ ବନ୍ଧେ ବହୁତ ଗାଧିଛେଁ ଛୋଟ୍ ବେଲେ, ମୁଇଁ ଇନୁ ହିଁ ପହଁରା ଶିଖିଛେଁ। ନାଇଁ ଜାନୁଥାଇ, ମୋର୍ ନାନୀ ମା ଶିଖେଇ ଦେଇଥିଲା। ଦେଖୁନ୍, ରାସ୍ତା ମାନେ ସବୁ କେତେ କ୍ଲିନ୍ ହେଇଛେ, ବହୁତ ସଫା ହେଇଛେ। ସାଇଡ୍ ସାଇଡ୍ ସବୁ ମନ୍ଦିର୍ ମହାପୁରୁ ମାନେ ଅଛନ୍। ଇନୁ ଛୋଟ୍ ଛୋଟ୍ ବିହାମାନେ ବି କରୁଥିଲେ, ଇହାଦେ କେନ୍ତା କରୁଛନ୍ ମୁଇଁ କହି ନାଇଁ ପାରେ। ଆଗୁ ବିହା ବି କରୁଥିଲେ। ତାପରେ ଇନୁ ପାଏନ୍ ପଲଟୁଛନ୍ ଦେଖୁନ୍, ଇନୁ ସବୁ ପୂଜା କରୁଛନ୍ ହେଟା। ବନ୍ଧ ଦେଖୁନ୍ କେତେ ପାଏନ୍ ଅଛେ, ବହୁତ କ୍ଲିନ୍ ପାଏନ୍। ଆଉ ସଫା ଥିଲା, ଇହାଦେ ଟିକେ ଇଏ ହେଇଗଲାନ। ତାପରେ ଇଟା ଆମେ ଘରକେ ପଲେଇ ଆଇଲୁ, ଆଉ ନିନିକେ ଇଟା ଗୁଧାବେ ଇହାଦେ। ଇହାଦେ ଗାଧବା ହେ ପାଏନ୍ ଆନଲାଟା। ତାପରେ ରେଡି ହେବା ରାତି ପାର୍ଟି ଲାଗି। ବଢ଼ିଆ ଦିଶଛେ ଶାଢ଼ୀ। ଇଟା ବହୁକେ ଦେଇଛନ୍ ମୋର୍ ମାଇଁ ଘରେ, ଇ ନିନି ଘରେ ହିଁ ଦେଇଛନ୍। ଇ ପଲ୍ଲା ଚୁଙ୍ଗ୍ରା ବୋହିଥିଲେ ଯେନ୍ ମାନେ ଶାଢ଼ୀ ଦେସନ୍ ଆମର୍ ଇନୁ। ଦେଖୁନ୍ ମୋର୍ ବହୁ କେନ୍ତା ଦିଶୁଛନ୍ ଯେ କହେବେ କମେଣ୍ଟ କରି କରି। ବହୁତ ସୁନ୍ଦର ଦିଶୁଥିଲେ। ତାପରେ ଆମେ ରେଡି ହେଇଗଲୁ ରାତି ପାର୍ଟି ଲାଗି। କେନ୍ତା ଅଛ ଆପଣମାନେ? ଆମେ ଇଟା ଆମେ ବାବୁକେ ଦେଖୁନ୍ କେନ୍ତା ସୁନ୍ଦର କହି ଜାନଲାନ। ଦାଦା ଘର ଅଛୁ ବୋଲେ। କେନ୍ତା ଦିଶୁଛୁଁ ଆମେ ଯେ। ଆମେ ଇହାଦେ ବରାତି ଲାଗି ରେଡି ହଉଛୁଁ। ତ ଆପଣମାନେ କଣ୍ଟିନ୍ୟୁ ରହୁନ୍ ଆଉ ଭିଡିଓକେ ଏନ୍ଜୟ କରୁନ୍। ଭିଡିଓ। ମାଇଁମାନଙ୍କୁ ଦେଖୁନ୍। ବହୁତ ଦିନ ହେଇଗଲାନ ଆମେ ଭିଡିଓ ଭଲସେ ଦେଇ ନା ପାରୁଥାଇ ବିହା ଲାଗି, ତ ସେଥିର୍ ଲାଗି ଟିକେ ଏଥିରୁ କଣ୍ଟିନ୍ୟୁ ଦେବାର୍କେ ଚାହେମି, ଜଲ୍ଦି ଜଲ୍ଦି ଡେଲି ଡେଲି ଦେମି। ଆଉ କେନ୍ତା ଦିଶୁଛୁଁ ଆମେ ମା, ପୁଅ, ମୋର୍ ଭଉଣୀ କହେବେ। ଏଇଟା ମୋର୍ ସବୁ ମୋର୍ ମାଇଁମାନଙ୍କର ଫଟୋ ଏ। ଏଇଟା ସବୁ ମାଇଁମାନେ ସାଇଡ୍ ଆଡ଼େ ଯେନ୍ ଅଛନ୍, ହେ ନିନିର ମା। ଆଉ ଏଇଟା ସବୁ ମୋର୍ ମାଇଁମାନେ ଅଛନ୍ ଇନୁ। ଆଉ ବି ଅଛନ୍, ବାକି ସମସ୍ତେ ବିଜି ବିଜି ରହିଯାଇଛନ୍। ଏଇଟା 3 ନମ୍ବର ମାମୁଁ ମାଇଁ ଆନ୍। ଏଇଟା ଦାଦା ବୋହୂ। ଆମର୍ ଛୁଟକୁ ଇହାଦେ ସେ ତାର୍ ନାନୀର୍ ସାଙ୍ଗେ ଫଟୋଟି ହେଇଥିଲା। ଦେଖିବେ କେନ୍ତା କ୍ୟୁଟ୍ ଦିଶୁଛେ ଆମର୍ ବାବୁ ଯେ, ମୋର୍ ଦାଦାର୍ ପୁଅ। ଦେଖୁନ୍, ଆଁ କରିଛେ, ପୁରା ତାର୍ ବାପା ବାଗି ଦିଶୁଛେ। ତାପରେ ଆମେ ଏଇଟା ବିହା ଦେଖୁଥିଲୁ ସମସ୍ତେ ମୋର୍ ମାଉସୀ ମାନଙ୍କର୍ ସାଙ୍ଗେ, ମୋର୍ ମା, ସମସ୍ତେ ଅଛୁଁ ସାଇଡ୍ ଆଡ଼େ। ଆଉ ବିହାକେ ଏନ୍ଜୟ କରୁଥିଲୁ, ତ ଆପଣମାନେ ବି ବିହା ଏନ୍ଜୟ କରବେ ଇହାଦେ, ଟିକେ ଦେଖୁନ୍, ଭଲ୍ ଲାଗ୍ବା ଆପଣମାନଙ୍କୁ। ଆଉ ଆମର୍ ନିନିକେ ଦେଖୁନ୍ କେନ୍ତା ସୁନ୍ଦର ଦିଶୁଥିଲା। ଆମର୍ ବାବୁ ଏଇଟା ମୋର୍ ମାମୁର୍ ପୁଅକେ ଏଇଟା ଦେଲେ, ସେ ହାତ୍ ଖୋଲସନ୍ ନା ଭାଇମାନେ, ତ ମୋବାଇଲଟେ ପାଇଲା ସେ ପଢ଼ୁଛେ ଇହାଦେ, ତାହାକେ ଆଉ ମୋବାଇଲ ଦେବେ କେଁ? ଏଇଟା ବରାତି ଆସ୍ଲା ଭିଡିଓ ଟିକେ କରିଦେଇଛେଁ। ଦେଖୁନ୍। ବରାତି ଟିକେ ଲେଟ୍ ହେଇଗଲା ତାକର୍ ଆସ୍ବା ବରାତ୍। ଯଦି ଆପଣମାନଙ୍କୁ ମୋର୍ ଭିଡିଓ ଭଲ୍ ଲାଗୁଛେ, ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ସାଙ୍ଗସାଥିମାନଙ୍କର୍ ସାଙ୍ଗେ ସେୟାର କରିଦେବେ। ଇ ମୋର୍ ମାମୁଁ ଆଉ ମୋର୍ ମାଇଁ କନ୍ୟାଦାନ ଦେଇଛନ୍ ନିନିକେ ଇଟା। ଝି ଜନମ୍ ବହୁତ ଦୁଃଖ ଲାଗ୍ସି ସତେ। ଆମେ ଏଦି ବିହା ହେଲୁନୁ, 8 ବରଷ, 9 ବରଷ ହେଇଗଲାନୁ ପଛେ ଆମକୁ ବହୁତ ଚିଉଛେ। ଆଉ ଇତାକେ କେନ୍ତା ଲାଗୁଥିବା ଯେ ହେ ଫିଲିଙ୍ଗସଟା ଆମେମାନେ ହିଁ ବୁଝିପାରସୁଁ। ତାପରେ ସରିଗଲା ବିହା, ଆମେ ଆରି ଦିନ ପଲେଇ ଆସ୍ଲୁ, ଘରକେ ଆସୁଛୁଁ ଇଟା ଆଜି। ଆମେ ଆସ୍ଲୁ ମଙ୍ଗଳବାର, ସରି, ସୋମବାର ଦିନ ପଲେଇ ଆଇଲୁ। ତ ବାବୁ କିଛି ଫଟୋ ଉଠେଇଛେ ତାର୍ ମାମୁଁ ସାଙ୍ଗେ, ଭାଇ ସାଙ୍ଗେ, ମାନେ ମ୍ୟାଚିଂ ମ୍ୟାଚିଂ କରିଥିଲେ, ସାର୍ଟ ଆନିଥିଲେ, ତ ଫଟୋଟେ ହେଇଛନ୍। ଇଟା ଆମେ ଆସ୍ମୁ ଇହାଦେ ବରଗଡ଼। ଗାଁ ଦେଖୁନ୍ କେନ୍ତା ଚାଷ୍ ଜମି ମାନେ ଦେଖୁନ୍, ଗ୍ରୀନ୍ ଗ୍ରୀନ୍ ବହୁତ ସୁନ୍ଦର ଲାଗ୍ସି। ତାପରେ କେନ୍ତା ସୁନ୍ଦର ଦିଶୁଥିସି ଦେଖୁନ୍ ଗାଁ ମାନକର୍ ମାହୋଲ। ଆମର୍ ନଦୀ ଦେଖୁନ୍, ଇ ନଦୀକେ ମୁଇଁ ଥରେ ନ ଗାଧି ଯାଇଛେଁ। ମୁଇଁ ମୋର୍ ବାପା ସାଙ୍ଗେ ଯାଇଥିଲି, ମତେ ସୁର୍ ଅଛେ ପୁରା, ଛୋଟ୍ଟେ ଥିଲି। ଯିମି, ଯିମି, ଯିମି କହେଲି, ନାଇଁ ଯା, ନାଇଁ ଯା ବୋଲୁଥିଲେ ମୋର୍ ବାପା, ନାଇଁ ନିଏ ତତେ କହୁଥିଲେ। ଦିନେ ଗାଧିଛେଁ, ଛୋଟ୍ ଥିଲି ଯେ। ତାପରେ ଆମର୍ ନଟଖଟ୍ ଗୋପାଲକେ ଦେଖୁନ୍, କେତେ କ୍ୟୁଟ୍ ଦିଶୁଛେ। ଏଥର କେନୁ ଶିଖଲାନ ଯେ ଖାଲି ଜିଭ୍କେ ଲମ୍ବଉଛେ ଆଁ କରି। ଗାଲ୍ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ ମୋର୍ ବାବୁ। ତାର୍ ମା ସାଙ୍ଗେ ବସିଛେ। ଥଣ୍ଡା ହେଇଗଲା ଟିକେ ଗାଁ ଗଲା ଯେ। ଠିକ୍ ଅଛେ, ରଖୁଛେଁ।